ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜିର ଭିଡିଓରେ ଜାନମା, ଆପଣମାନେ ଧାନ ମଣ୍ଡି ଟୋକନ ଯଦି ଲଗେଇଛନ୍ ଯେ ଟୋକନ କେତେ ତାରିଖ ଆସବା ଓ ଆପଣ ନା ଟୋକନ ଲଗେଇଛନ୍ ପରେ ନା ଲିଷ୍ଟରେ ଅଛେ କି ନାଇଁ ନା, ଆପଣମାନେ ଟୋକନର ଡେଟ୍ କେନ୍ତା କରି ଜାଣିପାରବେ ଓ ସବୁ କିଛି ଆମର ଏଇ ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଯଦି ଆମର ଚ୍ୟାନେଲକେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଦର୍ଶକ ବନ୍ଧୁ, ପହଲା ତ ଆମେ କଥା ହେମା ବୋଲେ ଟୋକନ ଲଗାବାର ଆଗରୁ ଧ୍ୟାନ ଦେବାର କଥା ଯେ ଆପଣମାନେ ଯେନ୍ଟାକି ଧାନ ବିକବାକେ ଯାଉଛନ୍, ମଣ୍ଡି ଧାନ ବିକବାକେ ଯାଉଛନ୍ ବୋଲେ ଆପଣଙ୍କର ନାଁ ଲିଷ୍ଟରେ ଅଛେ କି ନାଇଁ ନା। ଯଦି ଆପଣମାନଙ୍କର ଯଦି ଟାଇମ୍ ଆସଲାନେ ଯେ ଟୋକନ ନାଇଁ ଆସବାର, ତାହେଲେ କେନ୍ତା କରି, ଟୋକନ ନାଇଁ ଆସବାର କାରଣ କାଣା ହଉଛେ, ଆମେ କେନ୍ତା କରି ନିଜର ମୋବାଇଲ ମାଧ୍ୟମରେ ଆମର ଟୋକନ ଲିଷ୍ଟ ବା ନାଁକେ ଆପଣମାନେ କେନ୍ତା ଚେକ୍ କରିପାରବେ, ଜାଣିପାରବେ। ଯଦି ଆପଣଙ୍କର ନାଁ ଯଦି ଲିଷ୍ଟରେ ନାଇଁ ଥିବା ବୋଲେ ଆପଣଙ୍କର ଟୋକନ କେନ୍ତା କରି ଆସବା, ସେଥିର୍ ଲାଗି ଆଜିର ଭିଡିଓଟା ଯେନ୍ଟାକି ଅନା ହେଇଛେ। ସମସ୍ତ ଚାଷୀମାନେ ଯେନ୍ଟାକି ଜାଣିପାରବେ ଯେ ଟୋକନ ନାଁରେ ଯଦି ଲିଷ୍ଟ ଅଛେ ବୋଲେ ଆପଣଙ୍କର ଟୋକନ ବାଧ୍ୟ ଆସବା ଓ ଆପଣମାନେ ବାଧ୍ୟ ଯେନ୍ଟାକି ବିକ୍ରି କରିପାରବେ। ଇ ବର୍ଷ ଯେନ୍ଟାକି ନଭେମ୍ବର 1ରୁ ଏଖା ଯେନ୍ଟାକି ମଣ୍ଡି ଷ୍ଟାର୍ଟ ହେବାକେ ଯାଉଛେ। ପହଲା କରି ତ ଆପଣମାନେ ନିଜର ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିନେବେ ଓ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍ ଯେନ୍ଟାକି ଲେଖା ହେଇଛେ, ଇ ଅପସନ୍କେ ଟଚ୍ କରିଦେବେ। ଟଚ୍ କରିଦେଇ ସାରିଲା ପରେ ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଆପଣଙ୍କର ଡିଷ୍ଟ୍ରିକ୍ଟ ଓ ବ୍ଲକ, ଭିଲେଜ, GP total ହଉଛେ। ଆମରଟା ଯେନ୍ଟାକି ଆମର ଭିଲେଜ, ଆମର ଡିଷ୍ଟ୍ରିକ୍ଟ ମୁଇଁ ଯେନ୍ଟାକି ଟଚ୍ କରୁଛେ କଳାହାଣ୍ଡି, ଆମର ଡିଷ୍ଟ୍ରିକ୍ଟ ଯେନ୍ଟାକି କଳାହାଣ୍ଡି। ମୁଇଁ ଆମର ଡିଷ୍ଟ୍ରିକ୍ଟ ଟଚ୍ କରି ସାରିଲା ପରେ ଆପଣମାନେ ବି ମୋବାଇଲକେ କ୍ରୋମ୍ ବ୍ରାଉଜରରେ ଓପନ୍ କରି କରି ଇ ୱେବସାଇଟଟା ଖୋଲି ପାରବେ, ଯେନ୍ଟାକି ମୋର ବ୍ଲକ ହଉଛେ କେସିଙ୍ଗା, ମୁଇଁ କେସିଙ୍ଗା ଟଚ୍ କରିଦେଇ ସାରିଛେଁ। ଏବେ ଆମେ ସିଲେକ୍ଟ କର୍ମା ଆମର GP, ଆମର GP ଯେନ୍ଟାକି କସୁରପଡ଼ା। କସୁରପଡ଼ା ଆମର GP ହେଇ ସାରିଲା ପରେ ଆମେ ଭିଲେଜ ଏବେ ସିଲେକ୍ଟ କର୍ମା, ଯେନ୍ଟାକି ବିନେକେଲା ଅଛେ। ଆମର ବିନେକେଲା ଆମର ଏଛେନ୍ ଯେନ୍ଟାକି ଭିଲେଜ ବିନେକେଲା ଏବେ ଟଚ୍ କର୍ମା। ଦର୍ଶକ ବନ୍ଧୁ, ଆପଣମାନେ ବି ଇ ହିସାବେ ଯେନ୍ଟାକି ଟଚ୍ କରିପାରବେ ଓ ନିଜର ମୋବାଇଲରେ ଆପଣଙ୍କର ନାଁ ଅଛେ କି ନାଇଁ ନା ଆପଣମାନେ ଚେକ୍ କରି କରି ଜାଣିପାରବେ। ସେଥିର୍ଲାଗି ଆପଣଙ୍କର ମୋବାଇଲ ମାଧ୍ୟମରେ ଯେନ୍ଟାକି ଶିଖିପାରବେ, ସେଥିର୍ଲାଗି ଏଇଟା ଯେନ୍ଟାକି କହିଦିଆ ହେଉଛି, ଆପଣମାନେ ଜାଣିପାରବେ। ଏବେ ଆପଣଙ୍କର ସୋସାଇଟିର ଯେନ୍ କୋଡ଼୍ ଅଛେ, ସୋସାଇଟିର କୋଡ଼୍ ଆପଣମାନେ ଟଚ୍ କରିନେବେ। ଆମର ଯେନ୍ଟାକି କସୁରପଡ଼ା ଆମେ ଟଚ୍ କରି ସାରିଲା ପରେ ତଲେ ଯେନ୍ ଅପସନ୍ ଅଛେ ଶୋ ଅପସନ୍, ଇ ଶୋ ଅପସନ୍କେ ଆପଣମାନେ ଟଚ୍ କରିଦେବେ। ଶୋ ଅପସନ୍କେ ଟଚ୍ କରିଦେଇ ସାରିଲା ପରେ ଏବେ ଆପଣମାନେ ଦେଖିପାରୁଥିବେ ଆପଣଙ୍କର ସାମନେ ଯେନ୍ଟାକି ପେଜ୍ ଓପନ୍ ହେଇଛେ। ଇ ପେଜ୍ଟା ଆପଣମାନେ ତଲକେ ତଲ କରିନେବେ, ଆପଣଙ୍କର ନାଁ ଯେନ୍ଟାକି ସିରିୟଲି ଆସବା। ଏଇଟା ଯେନ୍ଟାକି A ଅକ୍ଷରନୁ ଯେନ୍ଟାକି ଷ୍ଟାର୍ଟ ହେଇକରି Z ଅକ୍ଷର ପଦକେ ନାଁ ଷ୍ଟାର୍ଟ ଅଛେ। ଆପଣମାନେ ଦେଖିପାରୁଥିବେ ଅପସନ୍ 1 ନମ୍ବର, 2 ନମ୍ବର, 3 ନମ୍ବର, ଏନ୍ତା ଅପସନ୍ ଟଚ୍ କରିଥିଲେ ନେବେ, ତଲକେ ତଲ ନାଁ ପଲେଇ ଆସବା। ABCDEFGHରୁ ଏନ୍ତା କରିକି ସିରିଏଲରେ ନାଁ ଅଛେ। ଆପଣଙ୍କର ନାଁ ଅଛେ କି ନାଇଁ ନା, ଫାର୍ମର ରେଜିଷ୍ଟ୍ରେସନ ହେଇଛେ କି ନାଇଁ ହେବାର, ଆପଣମାନେ ବାଧ୍ୟ ଚେକ୍ କରୁନ୍। ନାଇଁ ହେଲେ ଆପଣଙ୍କର ସୋସାଇଟିକେ ଯାଇକରି ଆପଣମାନେ କମ୍ପ୍ଲେନ୍ ଦେଇପାରବେ ଯେ ମୁଇଁ ଟୋକନ୍ ଲଗେଇଥିନି, ଆମର ଟୋକନ୍ କାଁଥି ଲାଗି ନାଁ ଲିଷ୍ଟରେ ନାଇଁ ନା ବୋଲିକରି ଆପଣମାନେ ଜାଣିପାରବେ। ଏବେ ଯେନ୍ଟାକି ନଭେମ୍ବର ମାସରୁ ଏଖା ଆପଣଙ୍କର ଟୋକନ୍ ଆସବାର ଷ୍ଟାର୍ଟ ହେଇଯିବା, ଆଉ ଆପଣମାନେ ଧାନ ମଣ୍ଡିରେ ବିକ୍ରି କରିପାରବେ।